କାରଣ ବିଜୁ ସ୍ୱାସ୍ଥ୍ୟ କଲ୍ୟାଣରେ ମା ମାନେ ଯେନ୍ 10 ଲାଖ ଟଙ୍କାରେ ଫ୍ରି ଚିକିତ୍ସା ପାଉଛନ୍, କାଣା ସେଟା ଉନ୍ନତି ନୁହେଁ? ସମ୍ବଲପୁରର ଗୁଟେ ଘଟଣାରେ ଗୁଟେ ନାରୀ ପୁଲିସ ଅଫିସରକେ ଧକ୍କା ଦେଇଥିଲେ। ଯଦି ଇଟା ନାରୀର ସମ୍ମାନ ହେ, ବେଲେ ଆମକୁ ନାରୀର ସମ୍ମାନ ଦରକାର ନାଇଁ ନା। ନାରୀର ସମ୍ମାନ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକରୁ ଶିଖି କରି ଆସ। ମୋର୍ ବାପା ଇ ଝାରସୁଗୁଡ଼ା ମାଟିରେ ଶହୀଦ ହେଇଥିଲେ। ମୋର୍ ବାପା ଇ ଝାରସୁଗୁଡ଼ା ମାଟିରେ ଶହୀଦ ହେଇଥିଲେ, ଆଉ ଲାଷ୍ଟ ଟାଇମ ତାଙ୍କର କାନେ ବି ନବ ଦାସ ଜିନ୍ଦାବାଦର ନାରା ଶୁନିକରି ଶହୀଦ ହେଇଥିଲେ। ଯେ ମା ମାନେ, ମୁଇଁ ସବୁଥିରୁ ଆଗ ଜଣେ ଏନ୍ତା ବ୍ୟକ୍ତିକେ ଆଜି ମନେ ପକାମି, ଜଣେ ଏନ୍ତା ବ୍ୟକ୍ତିକେ ଆଜି ଟିକେ ଆବାଜ ଦେମି, ଯେ କି ଭୁବନେଶ୍ୱରରେ ବସିଛନ୍, କିନ୍ତୁ ତାଙ୍କର ହାତ, ତାଙ୍କର ଆଶୀର୍ବାଦ, ତାଙ୍କର ସୋଚ କେବଳ ମା ମାନଙ୍କର ଉନ୍ନତି, ମା ମାନଙ୍କର ସଶକ୍ତିକରଣ ଏବଂ ଗାଁର ଉନ୍ନତି ଲାଗି ଅଛେ। ସେଟା ହଉଛନ୍ ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକ। ସେ ଜଣେ ଏନ୍ତା ବ୍ୟକ୍ତି ଯେ ମା ମାନଙ୍କର ସଶକ୍ତ କରବାର ଲାଗି, ଯେ ମା ମାନକୁ ଆଜି ସ୍ୱାବଲମ୍ବୀ କରବାର ଲାଗି ଭାରତ ବର୍ଷରେ ସବୁଆଡେ ସେ ଚର୍ଚ୍ଚିତ ଅଛନ୍। ଜଣେ ଏନ୍ତା ବ୍ୟକ୍ତି ଯେ ଜଣେ ସାଧାରଣ ଗୃହିଣୀକେ ସାଂସଦ ତକ୍ ପଠାଲେ, ଜଣେ ଏନ୍ତା ବ୍ୟକ୍ତି ଯେ ଗୁଟେ ସାଧାରଣ ଝିଅକେ ବିଧାନସଭା ପ୍ରାର୍ଥୀ ହିସାବରେ ତାଙ୍କର ବାପାର ଜାଗାରେ ଠିଆ ହେଇକରି ତାଙ୍କୁ ଆନଲେ। ମୁଇଁ ତାଙ୍କୁ ଧନ୍ୟବାଦ ଦେମି, କୋଟି କୋଟି ପ୍ରଣାମ ଦେମି। ଇ କୋଲାବିରା ମା ମାଟିର ଉପଲକ୍ଷେ ଯେନ୍ ମାନେ ଆଜି ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କୁ ଭଲ ପାଉଛନ୍, ଟିକେ ଜୋରଦାର ତାଲି, ଜୋରଦାର ହୁଲୁହୁଲି ମୁଖ୍ୟମନ୍ତ୍ରୀଙ୍କର ଲାଗି ହେଇଯାଉ। ଆପଣ ସମସ୍ତେ ଜାନିଛନ୍, ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ମା ମାନଙ୍କର ଲାଗି ଯାଣା କରିଛନ୍, ଆଜ୍ଞା, ବାପା, ଗୁରୁଜନ ଏବଂ ଗାଁ ଲାଗି ଯାଣା କରିଛନ୍, ତାହା କାହାରିନୁ ଲୁକା ଛିପା ନାଇଁନ। ଆଜି ଆମ ଓଡ଼ିଶା, ନବୀନ ଓଡ଼ିଶାରେ 50 ଲକ୍ଷ ଟଙ୍କାର ଗାଁର ରୂପାନ୍ତରୀକରଣ, ମନ୍ଦିରର ରୂପାନ୍ତରୀକରଣ ଲାଗି ଭୁବନେଶ୍ୱରରୁ ଥାଇକରି ସେ ପଇସା ପଠେଇଛନ୍। ଆଜି ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଲାଗି ସ୍ୱାସ୍ଥ୍ୟ କାର୍ଡରେ ଆମେ 10 ଲକ୍ଷ ଟଙ୍କାର ଚିକିତ୍ସା ପାଉଛୁ, ବାପା ମାନେ 5 ଲକ୍ଷ। ଆଜି ଟଙ୍କାକିଆ ଚାଉଲନୁ ନେଇକରି, ଆଜି ଆହାର କେନ୍ଦ୍ରନୁ ନେଇକରି MBK, CRP, ପ୍ରାଣୀ ମିତ୍ର, କୃଷି ମିତ୍ର ଏବଂ ଅଙ୍ଗନବାଡି କର୍ମୀର ପଇସା ବଢାଲେ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ଆଜି ଯେନ୍ ନେତା ମାନେ ଦିଲ୍ଲୀରୁ ଆସିକରି ଡ୍ରାଇଭର ମହାସଂଘ ସାଙ୍ଗେ ବସିକରି କହୁଛନ୍ କି ଆମେ ତାଙ୍କର ଅସୁବିଧା ବୁଝିଛୁ, ଆମେ ତାଙ୍କର ଅସୁବିଧାକେ ଦିଲ୍ଲୀ ତକ୍ ନଉଛୁ, ମୁଇଁ ତାଙ୍କୁ ଆଜି ସୂଚନା ଦେବାକେ ଚାହୁଁଛେ, ଯେତେବେଲେ ମୋର୍ ଡ୍ରାଇଭର ଭାଇ ମାନେ, ଯେତେବେଲେ ମୋର୍ ଅଟୋ ଡ୍ରାଇଭର ମହାସଂଘର ଭାଇ ମାନେ ଖରାରେ ଆନ୍ଦୋଳନ କରୁଥିଲେ, ତାଙ୍କୁ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ସାହାରା ଦେଇକରି ତାଙ୍କୁ ଗୁଟେ ସ୍ୱତନ୍ତ୍ର ଗୁଟେ ବିଭାଗ ଗଠନ କରିଥିଲେ, ଯାହାର ମେମ୍ବର ମତେ ବି ସେ ରଖିଛନ୍। ତାଙ୍କର ଉନ୍ନତିକରଣ ଲାଗି ଶ୍ରମିକ ମାନଙ୍କର ଲାଗି 100 ଟଙ୍କା ଲେଖା ବଢାଲେ। ତାଙ୍କର ଉନ୍ନତିକରଣ ଲାଗି ବିଜୁ ସ୍ୱାସ୍ଥ୍ୟ କଲ୍ୟାଣରେ ଶ୍ରମିକ ମାନଙ୍କୁ ଯୋଗଦାନ ଦେଲେ, ଡ୍ରାଇଭର ଭାଇ ମାନଙ୍କର ଯୋଗଦାନ ଦେଲେ। ମୁଇଁ ଖାଲି ଏତ୍କି ସୂଚନା ଦେମି, ଯେନ୍ ନେତା ମାନେ ଆସିକରି ଦିଲ୍ଲୀରୁ କହୁଛନ୍ କି ଆମେ ବିକାଶ କରମୁ, ଡ୍ରାଇଭର ମହାସଂଘଙ୍କର ସାଙ୍ଗେ ରହିକରି ତାଙ୍କର କଥାକେ ଦିଲ୍ଲୀ ତକ୍ ନେମୁ, ମୋର୍ ତାଙ୍କୁ ଆଜି ପ୍ରଶ୍ନ ଅଛେ, ସେମାନେ କେନୁ ଥିଲେ ଯେତେବେଲେ ମୋର୍ ଡ୍ରାଇଭର ମହାସଂଘର ଲୋକମାନେ ଖରାରେ ଆନ୍ଦୋଳନ କରୁଥିଲେ, ମାନ୍ୟବର ମୁଖ୍ୟମନ୍ତ୍ରୀଙ୍କୁ ଦାବି ଜଣାଉଥିଲେ? ସେମାନେ କେଭେ ନାଇଁ ଆସି। ଆଜି ଯେନ୍ ଲୋକମାନେ ଆସିକରି ମା ମାନଙ୍କର କଥା ଉଠଉଛନ୍, ଆଜି ଲଇକରାର ସମାବେଶରେ ସେମାନେ କହିଛନ୍ କି ଝାରସୁଗୁଡ଼ାରେ ଏବଂ ଓଡ଼ିଶାରେ ନାରୀର ସଶକ୍ତ ନାଇଁ ହେବାର, ନାରୀ ମାନେ ଉନ୍ନତି ନାଇଁ କରବାର। ମୁଇଁ ତାଙ୍କୁ ଆଜି ଗୁଟେ ପ୍ରଶ୍ନ ପଚାରବାକେ ଚାହୁଁଛେ, କାରଣ ବିଜୁ ସ୍ୱାସ୍ଥ୍ୟ କଲ୍ୟାଣରେ ମା ମାନେ ଯେନ୍ 10 ଲାଖ ଟଙ୍କାରେ ଫ୍ରି ଚିକିତ୍ସା ପାଉଛନ୍, କାଣା ସେଟା ଉନ୍ନତି ନୁହେଁ? କାଣା ଟଙ୍କାକିଆ ଚାଉଲ, କାଣା ଆଜି MBK, CRP, SHG ର ଗଠନ ଉନ୍ନତି ନୁହେଁ? କାଣା ଆଜି ବିନା ସୁଧରେ ଲୋନ ଆନିକରି ଯେନ୍ ମା ମାନେ ଆଜି ଏତ୍କି ସୁବିଧା ପାଉଛନ୍, ସ୍ୱାବଲମ୍ବୀ ସଶକ୍ତ ହଉଛନ୍, MBK ମାନେ, CRP ମାନେ, SHG ମା ମାନେ ମିଶନ ଶକ୍ତି କ୍ୟାଫେ କରି କରି ନିଜର ରେଷ୍ଟୁରାଣ୍ଟ ଚଲଉଛନ୍। ଆଜି ମିଶନ ଶକ୍ତି ବଜାର ହେଇଛେ ଭୁବନେଶ୍ୱରରେ। ଦୁବାଇ ଯାଇକରି ଆଇଲେନ ମୋର୍ ମା ମାନେ। ଯଦି ଇଟା ନାରୀର ସଶକ୍ତିକରଣ ନୁହେଁ, ଯଦି ଇଟା ନାରୀର ଉନ୍ନତି ନୁହେଁ, ବେଲେ ମତେ କହୁନ୍, କାଣା ଗ୍ୟାସର ଦାମ ବଢ଼ାବାର ଉନ୍ନତି? କାଣା ଡିଜେଲ ପେଟ୍ରୋଲର ଦାମ ବଢ଼ାବାର ଉନ୍ନତି? ଯେତେବେଲେ ଗରିବ ମା ଆଲୁ ପିଆଜ ଘିନି ଯାଉଛେ, ଉଧାର ବାଡ଼ି କରୁଛେ, କାଣା ଇଟା ମାର ଉନ୍ନତି? ଇଟା ମା ମାନଙ୍କର ଉନ୍ନତି ନୁହେଁ। ଯେନ୍ ବ୍ୟକ୍ତି ମାନେ ନାରୀକେ ସମ୍ମାନ ନାଇଁ ଦେଇ ଜାନନ୍, ଯେନ୍ ବ୍ୟକ୍ତି ମାନେ କହେସନ୍ ଆମେ ରାମର ଭକ୍ତ ହଉ, ଆଉ ସେହି ଶ୍ରୀ ରାମ ମହାପୁରୁଷ ନାରୀ ସମ୍ମାନ ଲାଗି ଲଢ଼ିଥିଲେ, ପ୍ରତ୍ୟେକ ନାରୀର ଇଜ୍ଜତ ଲାଗି ଲଢ଼ିଥିଲେ, ପ୍ରତ୍ୟେକ ପରିବାରର ଗରିମା ଲାଗି ଲଢ଼ିଥିଲେ। ତାଙ୍କର ଦଳର ସେହି ଲୋକମାନେ ପୁଲିସ ଅଫିସରକେ ଧକ୍କା ଦେଇଥିଲେ, ଯଦି ଇଟା ନାରୀର ସମ୍ମାନ ହେ, ବେଲେ ଆମକୁ ନାରୀର ସମ୍ମାନ ଦରକାର ନାଇଁ ନା। ନାରୀର ସମ୍ମାନ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକରୁ ଶିଖି କରି ଆସ। ନାରୀର ସମ୍ମାନ ତାକେ କହେସନ୍, ଯେତେବେଲେ ଗୁଟେ ଗୃହିଣୀକେ ଆଜି ସାଂସଦରେ ପଠଉଛନ୍, ଜଣେ ଏନ୍ତା ଗୃହିଣୀ ଆପଣମାନଙ୍କର ଲାଗି ରନ୍ଧା ଘରେ ରାନ୍ଧୁଥିଲେ, ତାଙ୍କର ପତି ଯେତେବେଲେ କାମ କରି ଯାଉଥିଲେ, ରନ୍ଧା ଘରେ ରାନ୍ଧୁଥିଲେ ଏବଂ ତାଙ୍କର ଛୁଆ ପିଲା ସକଲି କରି ରଖୁଥିଲେ। ଆଜି ଦେଖୁନ୍, ଇଟା କହୁଛନ୍ ନାରୀର ସଶକ୍ତିକରଣ। ଯେତେବେଲେ ଗୁଟେ ସାଧାରଣ ଗୃହିଣୀକେ ଆଜି ସାଂସଦକେ ପଠାବାର ଲାଗି ତୈୟାର କଲେ, ଇଟା ଏ ଉଦାହରଣ ନାରୀ ସଶକ୍ତିକରଣର। ଷ୍ଟେଜ ଉପରେ ବସିଛନ୍ ସେ ପରିଣୀତି ମିଶ୍ର ହଉଛନ୍ ନାରୀର ସଶକ୍ତିକରଣର ଉଦାହରଣ। ଆଜି ଯେନ୍ ବ୍ୟକ୍ତିମାନେ କହୁଛନ୍ ପରିବାରବାଦ, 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 ମୁଇଁ ତାଙ୍କୁ ଉତ୍ତର ଦେବାକେ ଚାହୁଁଛେ। ଝାରସୁଗୁଡ଼ା ମାଟିର୍ ମା ମାନେ, କୋଲାବିରା ମାଟିର୍ ମା, ବହେନ, ମୋର୍ ବାପା ମାନେ, ମୋର୍ ବାପାକେ ଯେତେ ଇଜ୍ଜତ ଦେଇଛନ୍, ଯେତେ ସମ୍ମାନ ଦେଇଛନ୍, ଯେତେ ଭଲ୍ ପାଇବାର ଦେଇଛନ୍, 15 ବରଷ ତକ୍ ନବ ଦାସ ଇ ଅଞ୍ଚଳର ବିଧାୟକ ଥିଲା। ଇଟା ମଜାକ କଥା ନୁହେଁ। ମୋର୍ ମା ମାନଙ୍କର ଆଶୀର୍ବାଦରେ ଥିଲା, ମୋର୍ ବାପା ମାନଙ୍କର ସମର୍ଥନ ଆଉ ଆଶୀର୍ବାଦରେ ଥିଲା। ଆଉ ମୁଇଁ ଗୁଟେ କଥା କହେବାକେ ଚାହୁଁଛେ, ମୋର୍ ବାପା ଇ ଝାରସୁଗୁଡ଼ା ମାଟିରେ ଶହୀଦ ହେଇଥିଲେ। ମୋର୍ ବାପା ଇ ଝାରସୁଗୁଡ଼ା ମାଟିରେ ଶହୀଦ ହେଇଥିଲେ ଆଉ ଲାଷ୍ଟ ଟାଇମ ତାଙ୍କର କାନେ ବି ନବ ଦାସ ଜିନ୍ଦାବାଦର ନାରା ଶୁନିକରି ଶହୀଦ ହେଇଥିଲେ। ଆଉ ମୁଇଁ ଆପଣଙ୍କୁ କହେବାକେ ଚାହୁଁଛେ, ଯେନ୍ ପରିବାର, ଯେନ୍ ବ୍ୟକ୍ତି ଦେଶ ସେବାରେ, ଲୋକ ସେବାରେ ନିଜକୁ ନିଯୁକ୍ତି କରସନ୍, ଆମର ପରିବାରର ଗୁଟେ ପରେ ଗୁଟେ ଲୋକ ଯଦି ବି ଶହୀଦ ହେବେ, ତାର ପରର ପିଢ଼ିରୁ ପରର ପିଢ଼ି ଆମର ଲୋକ ସେବାକେ ଆମେ ଆସମୁ। କାରଣ ଆପଣମାନେ ଯେତେ ଆମକୁ ଇଜ୍ଜତ ଦେଇଛନ୍, ଯେତେ ମୋର୍ ବାପାକେ ସମ୍ମାନ ଦେଇଛନ୍, ମୋର୍ ପିଢ଼ି ପରେ ପିଢ଼ି, ପିଢ଼ି ପରେ ପିଢ଼ି ଯଦି ଆପଣଙ୍କର ଲୋକ ସେବା କରବା, ତେବେ ବି ମୁଇଁ ଆପଣଙ୍କର ଋଣ କେବେ ଚୁକେଇ ନାଇଁ ପାରେ। ଇଟା ଆପଣମାନେ ମତେ ଦେଇଛନ୍, ମୋର୍ ଭଲ୍ ପାଇବାର, ମତେ ଦେଇଛନ୍ ଆପଣମାନେ ଆଶୀର୍ବାଦ। 29 ଜାନୁଆରୀ ଦିନ ମୋର୍ ବାପା ଯେତେବେଲେ ଖରାପ ହେଲେ, ମୋର୍ ବାପା ଯେତେବେଲେ ଇ ଦୁନିଆରୁ ଛାଡ଼ି କରି ଗଲେ, ମୋର୍ 27 ବର୍ଷ ଏଜରେ ମୋର୍ ଲାଗି ଇଜି ନାଇଁ ଥାଇ, ମୋର୍ ଲାଗି ଏତ୍କି ସହଜ ନାଇଁ ଥାଇ ରାଜନୀତିକେ ଆସବାର୍, ମୋର୍ ବାପାର ସବୁ ସମର୍ଥନକେ ନେଇକରି ଆଗକେ ଚଲାବାର୍, କିନ୍ତୁ ସାହସ ଦେଖାଲି ମୁଇଁ, ସାହସ ଦେଖାଲି, ଆଗକେ ଆଇଲି, ଆଉ ଆଜି ବି ଇନୁ ଠିଆ ହେଇଛେ। ଦମ୍ ଅଛେ କେନ୍ସି ଦଲ୍ ଭିତରେ ତ ଦୀପାଲି ଦାସକେ ହଲେଇ କରି ଦେଖଉନ୍। ମୋର୍ ଭିତରେ ମୋର୍ ବାପା ମାନଙ୍କର ହାତ୍ ଅଛେ, ମୋର୍ ଉପରେ ମୋର୍ ମା ମାନଙ୍କର ଆଶୀର୍ବାଦ ଅଛେ, ମୋର୍ ଉପରେ ଝାରସୁଗୁଡ଼ା ମାଟି, ଅନ୍ଧାରୀ ଗୁଡ଼ି, ସମଲେଇ ମହାପ୍ରଭୁଙ୍କର ଆଶୀର୍ବାଦ ଅଛେ। ମୋର୍ ବାପା ନବ ଦାସ ଇ ମାଟି ଲାଗି କାମ କରିଛନ୍। ଆଜି ପଶ୍ଚିମ ଓଡ଼ିଶା ଝୁନୁଛେ ତାଙ୍କୁ। ଆଜି ଲଇକରାର ଗୁଟେ ସଭାରେ ଆସିକରି ମୋର୍ ବାପାର କଥାକେ ଉଠେଇ କରି ଗୁଟେ ରାଜନୈତିକ ପ୍ରସଙ୍ଗ ବନଉଛନ୍ ସେମାନେ। ଗୁଟେ ଝିଅର ବିଷୟରେ ଭାବ, ଯିଏ ତାର ବାପାକେ ହରେଇଛେ। ଗୁଟେ ଝି ବିଷୟରେ ଭାବ, ଯିଏ ବର୍ଷେ ଭିତରେ ଝାରସୁଗୁଡ଼ା ମାଟିର ସେବା ଲାଗି ନିଜର ପରିବାର ସାଙ୍ଗେ ଠିଆ ହେଇଛେ। ଗୁଟେ ଝି ଆଉ ଗୁଟେ ପୁଅ ବିଷୟରେ ଭାବ, ଯେନ୍ ମାନେ ବିନା ବାପାର ଆଜି ଠିଆ ହେଇଛନ୍। କାଣା ଆମକୁ ଖରାପ ନାଇଁ ଲାଗବାର୍? କାଣା ଆମର ମନ ନାଇଁ ଦୁଃଖ ହେବାର୍? ଆରେ ଆଜି ମୁଇଁ ଏତ୍କି ଆଗକେ ଆସୁଛେ, ଆଜି ମୁଇଁ ବିଧାନସଭାର ପ୍ରାର୍ଥୀ ଉପରେ ଆଜିନୁ ଭାଷଣ ଦଉଛେ, କାଣା ମୁଇଁ ନାଇଁ ଚାହେବାର୍ କି ପଛକେ ଦେଖତି ଆଉ ନବ ଦାସ ମତେ ଦେଖିକରି ଏନ୍ତା କରୁଥିତା? ନିଶ୍ଚିତ ଭାବରେ ଗୁଟେ ଝିଅ ହିସାବରେ ମୁଇଁ ଚାହୁଁଛେ। ଗୁଟେ ପରିବାର, ଆଜି ବି ମୋର୍ ମା, ଗୁଟେ ସ୍ତ୍ରୀ ତାର ସ୍ୱାମୀକେ ଖୋଜୁଛେ, ଆଜି ବି ଗୁଟେ ଝି ତାର ବାପକେ ଖୋଜୁଛେ, ଆଜି ବି ଗୁଟେ ପୁଅ ତାର ବାପକେ ଖୋଜୁଛେ। କିନ୍ତୁ ଆମକୁ ଯେତ୍କି କହୁଛ କହ, ଯେତ୍କି ପରିବାରବାଦ ଆରୋପ ଲଗଉଛ ଲଗ, ମତେ କାହାରିନୁ ଡର ନାଇଁ ନ। ଉପରେ ଭୁବନେଶ୍ୱରରେ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକର ଆଶୀର୍ବାଦ ଅଛେ, ମୋର୍ ମା ମାନେ ଇନୁ ଆଶୀର୍ବାଦ ଦଉଛନ୍। ଇମାନେ ଆସବେ, ଇମାନେ ଯିବେ ଇଲେକ୍ସନ ବେଲେ, 365 ଦିନ ଇ ଦାସ ପରିବାର, ଇ ବିଜୁ ପରିବାର ଆପଣଙ୍କର ସାଙ୍ଗେ ଠିଆ ହେଇଥିବା, ଇଟା ମୁଇଁ ଆପଣଙ୍କୁ ପ୍ରତିଶ୍ରୁତି ଦଉଛେ। ଆଜି ଯେ ଲୋକମାନେ କହୁଛନ୍ ଲଇକରାକେ ଆସିକରି କି ଝାରସୁଗୁଡ଼ାରେ ବିକାଶ ନାଇଁ ହେଇ, କୋଲାବିରାରେ ବିକାଶ ନାଇଁ ହେଇ, ମୁଇଁ ତାଙ୍କୁ ଆଜି ଉତ୍ତର ଦେବାକେ ଚାହୁଁଛେ। ଯେନ୍ ବିଜୁ ଏକ୍ସପ୍ରେସ ୱେରେ ଆସୁଛନ୍, ଯେନ୍ ଲଇକରା କୋଲାବିରାକେ ରୋଡରେ ଆମର କରୁଣା କିଶୋର ସିଂର ରୋଡ ଦେଇକରି ଯାଉଛନ୍, ଯେନ୍ ପିଚୁ ରୋଡ ହେଇଛେ, ହେଟା ବି ନବୀନ ପଟ୍ଟନାୟକର ଦେନ୍ ଏ, ହେଟା ବି ଓଡ଼ିଶା ସରକାରର ଦେନ୍ ଏ। ତାଙ୍କର ଗାଡ଼ି ଯେନ୍ ହଲବାର ନାଇଁ, ଆଜି ଲଇକରା ଗଲା ବେଲେ, କୋଲାବିରା ଗଲା ବେଲେ, ବାବୁ ଚିପିଡି ତକ୍ ରାସ୍ତା ଯାଇଛେ। ଇଆଡୁ କୋଲାବିରାର ପ୍ରତ୍ୟେକ ଗାଁରେ କୀର୍ତ୍ତନ ମଣ୍ଡପ, କଲ୍ୟାଣ ମଣ୍ଡପ ହେଇଛେ। ପ୍ରତ୍ୟେକ ପଞ୍ଚାୟତରେ 35 ଲାଖର କୀର୍ତ୍ତନ ମଣ୍ଡପ, କଲ୍ୟାଣ ମଣ୍ଡପ ହେଇଛେ ଏବଂ ସବୁ ଜାଗାରେ ଗୁଟେ ନାଁ ଲେଖା ହେଇଛେ, ସେଟା ହଉଛେ ନବ ଦାସର ନାଁ ଲେଖା ହେଇଛେ। ଆପଣ ମାନେ ଗୁଟେ ଖାଲି ଚିନ୍ତା କରୁନ୍, ଇ 6-7 ମାସ ଭିତରେ ମୋର୍ ବାପାଙ୍କୁ ହରାଲା ପରେ ଯଦି ଆପଣ ମାନେ କହେବେ, ଯଦି ବିରୋଧୀ ଦଲ ମାନେ କହେବେ କି ଦୀପାଲି ଦାସ 6 ମାସରେ କାଣା କାମ କରବା, ମୁଇଁ ତାଙ୍କୁ ପ୍ରଶ୍ନ ପଚାରବାକେ ଚାହୁଁଛେ। ବାଇ ଇଲେକ୍ସନ ତ ସେମାନେ ବି ଲଢିଥିଲେ, ବାଇ ଇଲେକ୍ସନ ତ ସେମାନେ ବି ଲଢିଥିଲେ। ତାଙ୍କର ସାଂସଦ ସୁରେଶ ପୂଜାରୀ ଆଜ୍ଞା ତ 5 ବରଷ ଲାଗି ଭାଜପା ପାର୍ଟିରୁ ସାଂସଦ ଥିଲେ। ଯଦି ଏତ୍କି ବିକାଶ କରବାର ଥିଲା, ତ କାଁ ହେଲା ଯେ ଗୁଟେ ରୋଡକେ ନାଇଁ ବନେଇ କରି ଦେଲେ ଗୁଟେ ପଞ୍ଚାୟତରେ? କାଁ ହେଲା ଯେ ନିଜର ହାତୁ ପଇସା ଲଗେଇ କରି କାହାରିର ମେଡିକାଲ ସୁବିଧା ନାଇଁ କଲେ, କାହାରିର ରୋଡ ନାଇଁ ବନାଲେ? ଯଦି କେନ୍ସିନୁ ଗୁଟେ ନଲକୁଆ ବି ବନେଇ କରି ଦେଇଛନ୍ ବେଲେ ମୁଇଁ ଦୀପାଲି ଦାସ କହୁଛେ, ଆସିକରି ସାମ୍ନାଥି ଠିଆ ଉଠୁନ୍, ମୁଇଁ ବି ତାଙ୍କୁ ଜବାବ ଦେମି। ଇ ସାଂସଦ କଥା କହୁଛନ୍, 5 ବରଷ ସାଂସଦ କଲେ, ଆଇଟିଡିଏ ବନାଲେ। ମୁଇଁ ତାଙ୍କୁ ଉତ୍ତର ଦେବାର୍କେ ଚାହୁଁଛେ। ମୋର୍ ବାପା ସ୍ୱର୍ଗତ ଶ୍ରୀ ନବକିଶୋର ଦାସ, ସେ ଗୁଟେ ଲେଟର ଲେଖିଥିଲେ, ତାର ପ୍ରମାଣ ବି ମୁଇଁ ଆପଣଙ୍କୁ ଦେଇଦେମି। ମୁଇଁ ବହୁତ ବହୁତ ଧନ୍ୟବାଦ ଦେମି ଦୁଇ ସରକାରକେ, ଯାର ଫଳରେ ଆଜି ଆଇଟିଡିଏ ହେଇଛେ। କିନ୍ତୁ ମୁଇଁ ତାଙ୍କୁ ଗୁଟେ ପ୍ରଶ୍ନ ପଚାରମି, ଯଦି ସାଂସଦର ଏତ୍କି କାମ ଥିଲା, ଆପଣ ମାନେ ମତେ ଉତ୍ତର ଦେବେ, ଇହାଦେ ମୋର୍ ମା ମାନେ, ମୋର୍ ବାପା ମାନେ ଆଜି ଉତ୍ତର ଦେବେ। କାରଣ ଇ 5 ବରଷ ଭିତରେ ଆପଣ ମାନେ ଆପଣଙ୍କର ଭାଜପାର ସାଂସଦକେ କେବେ ଦେଖିଛନ୍? ଦେଖିଛନ୍, ହଁ କି ନାଇଁ? ଦେଖିଛ? ମା ମାନେ ଦେଖିଛ? ସୁରେଶ ପୂଜାରୀକେ ଦେଖିଛ? କେବେ ନାଇଁ ଦେଖି। ଇଟା ଏ ଭାଜପା ପାର୍ଟିର କାମ, ଇଟା ଏ ଭାଜପା ପାର୍ଟିର ସରକାର, ଖାଲି ଠକବେ ଆଉ ଠକି କରି ଆପଣଙ୍କୁ ଭକୁଆ ବନାବେ। ଆଜି ଯଦି ଗାଁ ଗାଁରେ ବିକାଶ ହେଇଛେ, ମୋର୍ ବୁଢ଼ୀ ମା ମାନେ ଯଦି ଆଜି 1000 ଟଙ୍କା ଭତ୍ତା ପାଉଛନ୍, ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ଆଶୀର୍ବାଦରେ ପାଉଛନ୍। ମୁଇଁ ଆପଣଙ୍କୁ ଆଜି ଆଉ ଥରେ ଶେଷରେ ଗୁଟେ ଅନୁରୋଧ କରମି, ଆସନ୍ତା 20 ତାରିଖ ଦିନ ଆପଣ ମାନେ ମତେ, ଆପଣଙ୍କର ଝିଅକେ ଏମଏଲଏ ପ୍ରାର୍ଥୀ ହିସାବରେ ବିନମ୍ରତା ସହିତ ଆପଣଙ୍କର ନବ ଦାସର ଝିଅକେ ଭୋଟ ଦେବେ। ଏବଂ ମୋର୍ ଯେନ୍ ବାପା ଥିଲେ ସ୍ୱର୍ଗତ ଶ୍ରୀ ନବକିଶୋର ଦାସ, ତାଙ୍କର ଘନିଷ୍ଠ ମିତ୍ର ସୁଶାନ୍ତ ଆଜ୍ଞା, ଯିଏ କି ସବୁବେଲେ ଆମର ପରିବାର ସାଙ୍ଗେ ଜୁଡ଼ିତ ଥିଲେ, ତାଙ୍କର ସ୍ତ୍ରୀ ଆଜି ପରିଣୀତି ମିଶ୍ର ଠିଆ ହେଇଛନ୍ ସାଂସଦରେ। ମୁଇଁ ଆପଣଙ୍କୁ ଅନୁରୋଧ କରୁଛେ, ଇଥର ଏତ୍କି ଜୋର ସେ ଶଙ୍ଖ ବଜ, ଏତ୍କି ଜୋର ସେ ଶଙ୍ଖ ବଜ କି ଯେନ୍ ବ୍ୟକ୍ତି ମାନେ କହୁଛନ୍ କି ଶଙ୍ଖ ଫାଟି ଗଲାନ, ଏତ୍କି ଜୋର ସେ ଶୁଭବା କି ଦିଲ୍ଲୀର ସରକାର ବି ହଲି ଯିବା। ଇଟା ମୋର୍ ମା ମାନଙ୍କର ଗୁହାରି ଏ, ଇଟା ମୋର୍ ଆପଣଙ୍କର ଝିର୍ ଗୁହାରି ଏ। ଡବଲ ଶଙ୍ଖ ବଜଉନ୍ ଇଥର। ବେଲେ ମା ମାନେ, ଯଦି ଆପଣ ମାନେ ଆପଣଙ୍କର ଝି ସାଙ୍ଗେ ସହମତ ଅଛନ୍, ଯଦି ଆପଣଙ୍କୁ ଲାଗୁଛେ କି ଆପଣଙ୍କର ଝି ଦୀପାଲି ଦାସ ଆପଣଙ୍କୁ ଆଜି ସତ୍ କଥା କହିଛେ, ବେଲେ ଜୋରଦାର ତାଲି ଆଉ ହୁଲୁଲି ଦଉନ୍ କି ଦିଲ୍ଲୀ ସରକାର ତକ୍ ପହଞ୍ଚବା। ଆଉ ଟିକେ ଜୋର ସେ ହୁଲୁଲି, ଆଉ ଟିକେ ଜୋର ସେ ତାଲି ହଉ। ଆଜି ମୋର୍ ବାପା ଯେନୁ ବି ଥିବେ, ଆଜି ବହୁତ ଖୁଶ ହଉଥିବେ। ନବ ଦାସକେ ଇ ମାଟିରୁ କେହି ଅଲଗା ନାଇଁ କରିପାରନ୍। ନବ ଦାସକେ ଇ ମାଟିରୁ କେହି ନେଇ ନାଇଁ ପାରନ୍। ନବ ଦାସ ପ୍ରତ୍ୟେକ ଘରର ହୃଦୟରେ ଅଛେ, ନବ ଦାସ ପ୍ରତ୍ୟେକ ଘରର ମାଟିରେ ଅଛେ, ନବ ଦାସ ପ୍ରତ୍ୟେକ ବାପା ମାନଙ୍କର ଭିତରେ ଅଛେ, ନବ ଦାସ ପ୍ରତ୍ୟେକ ମାର ହୃଦୟରେ ଅଛେ। ମୁଇଁ ଖାଲି ଶେଷରେ ଏତ୍କି ଅନୁରୋଧ କରମି ଆଉ ଏତ୍କି କହେମି, ଝାରସୁଗୁଡ଼ାର ବିକାଶ, ଝାରସୁଗୁଡ଼ାର ବିକାଶ ଏବଂ ଇ କୋଲାବିରାର ବିକାଶ କେବଳ ଦୀପାଲି ଦାସ। ସମସ୍ତଙ୍କୁ ଆଉ ଥରେ ବହୁତ ବହୁତ ଧନ୍ୟବାଦ। ମୁଇଁ ବେଶୀ ସମୟ ନାଇଁ ନିଏ, ଆଜି ଖାଲି ହୃଦୟରେ ବହୁତଟେ କଥା ଥିଲା, ଆଜି କୋହରୁ ବହୁତଟେ କଥା ବାହାରଲା, ସେଥିଲାଗି ଆଜି ଆପଣଙ୍କୁ ଶୁଣାଲି ମୋର୍ କୋହର କଥା। ମୁଇଁ ଆଶା କରୁଛେ, ମୁଇଁ ଆଶା କରୁଛେ ଯେ ଆପଣମାନେ ମତେ ଆଶୀର୍ବାଦ ଦେବେ, ଆପଣମାନେ ମତେ ଏଥର ଏତ୍କି ଆଶୀର୍ବାଦ ଦେବେ କି 5 ବରଷ ଭିତରେ ମୁଇଁ ମା ମାଟି ଲାଗି କାମ କରି ପାରମି, ମୁଇଁ ମା ମାଟିର ସେବା କରି ପାରମି ଏବଂ ଇ କାକି ଝିଆରୀ ମିଶିକରି, ଇ କାକି ଝିଆରୀ ମିଶିକରି ଦୁଇ ଜଣ କୋଲାବିରାର ମାଟିର ସେବା କରମୁ। ଖାଲି ଅନୁରୋଧ ହେ, ଇଥର ଭୋଟ ଦେଇ ଯେତେବେଲେ ଯିବେ, ଦିଲ୍ଲୀ ବି ଶଙ୍ଖ ବାଜବା ଆଉ ଝାରସୁଗୁଡ଼ା ବି ଶଙ୍ଖ ବାଜବା।